ମାନେ ଅନ୍ଧାର ହେଇଯାଏ, ଆମେ ବାହାରି ଯାଉଁ ଟିକେ ଟିକେ ତ ଉଜାଲା ହେଇ ବସଲାନ। ଏନ୍ତା ଗାଡ଼ି ମାନେ ଲାଗିଛେ ଦେଖୁନ୍, ଆମେ ବଜାର କେ ପହଞ୍ଚି ଗଲାନ। ତ ଏଟା ଦେଖୁନ୍ ବେହେରା ବଜାର, ବହୁତ ଥଣ୍ଡା ଲାଗୁଛେ, ଜ୍ୟାକେଟ ପିନ୍ଧିକରି ଆଇଲି ମୁଇଁ, ବହୁତ ଭଲ। Hello guys, welcome to my YouTube channel. ଜୟ ମା ସମଲେଇ, ଜୟ ଶ୍ରୀରାମ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସଭେ ଭଲ୍ ହିଁ ଥିବେ। ତ ଏବେ ବାଜିଛେ ସକାଲର 5, ଆଉ ଆପଣମାନେ ଯେନ୍ତା ଜାନିଛନ୍, ଆମର୍ ମାର୍କେଟିଂ ଫାର୍କେଟିଂ ସବୁ ଟିକେ ଚାଲିଛେ ଶ୍ରିୟାନର ବ୍ରତର୍ ଲାଗି, ଶ୍ରିୟାନର ଯେନ୍ ବଡୁ ଅଛେ ଏଥିର୍ ଲାଗି। ତ ଆଜି ଆମେ ଯାଉଛୁଁ ସମ୍ବଲପୁରୀ ଶାଢ଼ୀ ଘିନବାର୍ ଲାଗି। ଇନ ଆମର୍ ପାଖେ ଯେନ ମାନେ ସବକୁରନ୍ ଆମର୍ ପଶ୍ଚିମ ଓଡ଼ିଶାର ସବକୁରନ୍ ବଡ଼ ମାର୍କେଟ ସମ୍ବଲପୁରୀର ଯେନ ବସ୍ସି। ଓଡ଼ିଶାର ସବୁନୁ ବଡ଼ ସମ୍ବଲପୁରୀ ମାର୍କେଟ। ସେନ ଆମେ ଯାଉଛୁଁ, ସେନକେ ଘିନି ଯିବାର୍ ଲାଗି ଯାଉଛୁଁ ଆମେ। ଏ ଦେଖି ପାରୁଥିବେ ପ୍ରାପ୍ତି ଶୁଇଛେ ପଛଆଡ଼େ, ଘରେ ସଭେ ଶୁଇଛନ୍। ତ ମୁଇଁ ଭାବଲି ଆଜି ଗୁଟେ ବ୍ଲଗ୍ଟେ ବନାଯାଉ, ଛୋଟଟା ଗୁଟେ, କି କେନ୍ତା କେନ୍ତା ସେନ ଶାଢ଼ୀ ମିଲୁଛେ, କାଣା ମିଲୁଛେ, ସବୁ ଆପଣମାନେ ବି ଦେଖି ପାରବେ। ଆଉ ଆପଣମାନେ ବି ଜାନି ପାରବେ, ଇଣ୍ଟରେଷ୍ଟ ଅଛେ ବେଲେ ଏନକେ ଆସିକରି ଘିନି ବି ପାରବେ। ତ ଏ ବଜାରର ନାଁ ବେହେରା ବଜାର ବୋଲସନ୍। ଆଉ ଆମେ ତ ବେଲଜୁରୀ ବଜାର ବୋଲି ଜାନିଛୁ, ଯେନ୍ଟା କି ବରଗଡ଼ ବରପାଲିର ମଝି ଅଛେ। ଆଉ ମାନେ ସିଧା ମାନେ ମେନ୍ ରୋଡରେ ହିଁ ପଡ଼ସି। ତ ମୁଇଁ ଆପଣମାନଙ୍କୁ ଫେର୍ ଡିଟେଲ୍ସ ବତେଇଦେମି। ବୁଧବାର ଦିନ ସେଟା ସବୁଦିନ ଓପନ୍ ଏ, ସକାଲର 4ରୁ 11 ବଜେ ଯାକ ସରିଯାଏସି ସବୁ ବୋଲି କହେସନ୍। ତ ଯାଉଁ ଯିମା ଦେଖମା ସେନୁ, ଆଉ ଯେନ୍ ଯେନ୍ଟା ଜାଣା ଦରକାର ଫେର୍ ମୁଇଁ ଆପଣଙ୍କୁ ବତାମି। ତ ଏଇଟା ଦେଖୁନ୍, ମାନେ ଅନ୍ଧାର ହେଇଯାଏ, ଆମେ ବାହାରି ଯାଉଁ ଟିକେ ଟିକେ ତ ଉଜାଲା ହେଇ ବସଲାନ। ଆଉ ଏବେ ଆମେ ପହଞ୍ଚି ଯିମୁ। ଆଉ 10 ମିନିଟ୍ରେ ଆମେ ପହଞ୍ଚି ଯିମୁ। ତ ଚାଲୁନ୍ ସେନ ଫେର୍ ଦେଖମା। ସକାଲର 4 ବଜେନ ବଜାର ଷ୍ଟାର୍ଟ ହେସି ବୋଲି ଆମକୁ ତ କହିଥିଲେ, ଆମେ ଯା ଯାକେ ପଚରେଇଥିଲୁ। ମୁଇଁ ତ କେବେ ଯାଇନି, ପାଖେ ଅଛେ, ବାକି କେବେ ନାଇଁ ଯାଇ, ଏନ୍ତା କିଛି କାମ ନା ପଡ଼ି। ତ ଆଜି ସକାଲୁ ଉଠିକରି ଯିବାର୍କେ ପଡୁଛେ। ତ ସେନକେ ଗଲେ ଫେର୍ ଜନା ପଡ଼ବା କେନ୍ତା କାଣା ହେଇଛେ। ଯେ ଆମେ ଫଲସା ତଲିଆନ ମା, ଏଟା ଫଲସା ତଲିଆନ ମନ୍ଦିର ଆମେ ପାର ହେଲୁ। ଆଉ ଚାଲୁନ୍ ଫେର୍ ଯିମା, ସେନ ଦେଖମା। ତ ଏଟା ଦେଖି ପାରୁଥିବେ ଆପଣ ମାନେ, ଏନ୍ତା ଗାଡ଼ି ମାନେ ଲାଗିଛେ ଦେଖୁନ୍। ଆମେ ବଜାରକେ ପହଞ୍ଚି ଗଲାନ। ଆଉ ଆମେ ବି କାର ପାର୍କ କରି କରି ଭିତରକେ ଢୁକମା। ଆପଣ ମାନେ ଭିଡ଼ ଦେଖି ପାରୁଥିବେ, କେନ୍ତା ଭିଡ଼ ଅଛେ ଯେ। ଏ, ମୁଇଁ ତ କେବେ ନା ଆସିତେ ଏତ୍କି ସକାଲୁ, ବନେ ଭିଡ଼ ହଉଛନ୍ ଇଟା। ମୁଇଁ ବି ଏଟା ଫାର୍ଷ୍ଟ ଟାଇମ୍ ହେଇଛେ। ତ ଦେଖୁନ୍ କେତେଟେ କାର ଲାଗି। ତ ଏଟା ଦେଖୁନ୍ ବେହେରା ବଜାର, ଯେନ୍ଟା ମୁଇଁ କହିଲି ଆପଣମାନଙ୍କୁ, ଲେଖା ହେଇଛେ ଇନ। ତାର ଗେଟ୍ ଅଛେ, ଆଉ ଏଟା ତାର ଏଣ୍ଟ୍ରି। ଆଉ ଏଟା ସବୁ ଗାଡ଼ି ମଟର ଲାଗିଛେ, ଟିକେ ଟିକେ ସକାଲେ ବି ବେଲାନ। ଆଉ ଆମେ ଏଇ ଯୋଉ ଏଟା ଶ୍ରିୟାନର ବ୍ରତର ଲାଗି ଶାଢ଼ୀ ଘିନି, ତ ସୁମି କେତେ ଟଙ୍କା ଯାକ ଶାଢ଼ୀ ସୁଢ଼ା ଘିନବୁ ଆମର ବାବୁର ବଡ଼ୁର ଲାଗି? ତ, ଆଁ? ଗୋଟେ ଗୋଟେ 20-22। ହଁ। ତ ଆମର ଆଡ଼େ ତ ଥଣ୍ଡା ଥଣ୍ଡି ଲାଗଲାନ, ଆପଣମାନଙ୍କର ଆଡ଼େ କେନ୍ତା ଲାଗୁଛେ କହେବେ। ବହୁତ ଥଣ୍ଡା ଲାଗୁଛେ, ଜ୍ୟାକେଟ୍ ପିନ୍ଧିକରି ଆଇଲି, ବହୁତ ଭଲ କାମ କଲି। ତୁମେ ତ ଟିକେ ନାଇଁ ପିନ୍ଧି ରହୁଛେ। ଆଉ ଆମେ, ମୋର୍ କଥା ତ ଜାନିଛ, ମୁଇଁ ଟିକେ ସବୁବେଲେ ଅପଡେଟ୍ ବାଲା। ଆଉ ଯାଉଁ, ସେ ଯାହାକେ ଆମେ ଟାକବାର୍ କଥା ଟାକିଛୁଁ, ସେ ଆଜ୍ଞା ନାଇଁ ଆବାର୍ ଦେ। ତ ଆସ୍ଲେ ଫେର୍ ଭିତରକେ ଯିମା, ଶାଢ଼ୀ ସୁଢ଼ା ଘିନ୍ମା। ଇନ ଟିକେ ମାନେ ଟିକେ ବେଶୀ ରେଟ୍ ବି କହେସନ୍, ବେଶୀ କମ୍ ବି କହେସନ୍, ମାନେ ଟିକେ ହକା ହକି କରବାରେ ପଡ଼୍ସି, ବେଲେ ଟିକେ ତାହାକୁ ଧରିକରି ଗଲେ ଆମେ ଭଲ୍ ହେବା। ଆମେ ଟିକେ ଅଟକିଛୁଁ, ଦେଖୁଁ ଫେର୍। ଏ ବା, ତ ଏଇଟା ମୋର୍ ଭାଇ ଗୁଟେ ଭେଟ୍ ପଡ଼ିଗଲାନ ଏଇଟା। ତ ଖାଲି ସମ୍ବଲପୁରୀ ଦିଶୁଛେ ଚାରିଆଡ଼େ। ସୋନପୁର, ସୋନପୁର। ଭାଇ ଆଇଛନ୍ ଏଟା ସୋନପୁରରୁ, ଆଉ ସବୁ ହପ୍ତା ଆଏସନ୍। ଆଉ ଏ ଯେନ୍ ବେଦି ମିତାର ଅଛେ, ଲାଷ୍ଟରେ ତାକର ଦୁକାନ ଏ, ଆପଣମାନେ ଦେଖିବେ। ଆମେ ବି ଇନ ଶାଢ଼ୀ ବହୁତ ଭେରାଇଟି ରଖିଛନ୍ ଆଉ ବହୁତ ବଢ଼ିଆ ରେଟ୍ରେ ଦଉଛନ୍। ଆମେ ମାନେ ନେଲୁନ ଇନ ଚାର୍ ପାଞ୍ଚଟା ପାଟ ନେଲୁ। ଆଉ ଆପଣମାନେ ଆଇବେ, ଇନ ନେବେ। କେତେରୁ କେତେ ଭାଇ ମାର୍କେଟ? ଇଟା ସକାଳ 5ରୁ 12 ବଜେ ତକ୍। 5ରୁ 12 ବଜେ ଯାଏ। ଠିକ୍ ଅଛେ। ତ ଏଇଟା ଯେନ୍ତା ଦେଖିପାରୁଥିବେ, ଏଇଟା ସବୁ ପାଟ ମାର୍କେଟ ଏ, ଏ ଉପର ସାଇଡ୍‌ରେ। ଏନ ସବୁ ପାଟ ମିଲୁଛେ। ଆଉ ଏ ତଲ୍ ସାଇଡ୍‌ରେ ସମ୍ବଲପୁରୀ, ସେ ଆର ଆଡ଼େ ଅଛେ, ସେନକେ ବି ଯିମା ଆମେ ଦେଖମା। ଆଉ ଏ ଉପର ଆଡ଼େ ସବୁ ପାଟ ଅଛେ, ଆମେ ପାଟ ଘିନବାର ଅଛେ, ହେଥିର୍ଲାଗି ଆମେ ପାଟ ସାଇଡ୍‌ରେ ଅଛୁ। ତ ଆମର ଏଟା ମାର୍କେଟିଂ ସଲାନ, ଆମେ ପଲେଇ ଆସଲୁନ ଆମର କାର୍‌କେ। ଆଉ ଏବେ ମାନେ ଟାଇମ୍ ଯେତେ ଗଡ଼ତେଲ୍ ଯାଉଛେ, ଭେରାଇଟି ଏତେ କମତେଲ୍ ଯାଉଛେ, ଆଉ ଭିଡ଼ ବି ବହୁତ ହଉଛନ୍। ଆମେ ଯେତେବେଲେ ପହଞ୍ଚିଥିଲୁ ଏତ୍କି ଭିଡ଼ ନାଇଁ ଥାଇ, ଏବେ ବହୁତ ପ୍ରଚୁର ଭିଡ଼। ସକାଲେ 7 ବାଜଲା ପରେ ଆଉ ତାପରେ ଏତେ ବେଶୀ ଭେରାଇଟି ନାଇଁ ମିଲେ। 7 ବଜେ ତକ୍ ମ୍ୟାକ୍ସିମମ୍ ସବୁ କପଡ଼ା ସରି ଯାଏସି। ତ ଚେଷ୍ଟା କରବେ ଜଲଦି ଟିକେ ଆସିକିରି, ଯେନ୍ମାନେ ବି ମାର୍କେଟିଂ କରବାର୍ ଲାଗି ଚାହେଁବେ, ଚେଷ୍ଟା କରବେ ବହୁତ ଜଲଦି ଆସବେ ଆଉ ଦେଖିକିରି ବାଛିକରି ନେବେ। ବହୁତ ଭେରାଇଟି, ଲକ୍ଷ ଆଉ ଆପଣମାନଙ୍କୁ ସମ୍ବଲପୁରୀ ରିଲେଟେଡ ଯାହା ବି ଅଛି ଆଇଟମ୍ ଆଉ ପାଟ, ସବୁ ଜିନିଷ ଆପଣଙ୍କୁ ଇନ ଆଭେଲେବଲ ମିଲବା। ଯେନ୍ତା କି ସମ୍ବଲପୁରୀର ଆମର ପିଲାମାନଙ୍କର ସାର୍ଟ କପଡ଼ା ହେଲା କି କୁର୍ତ୍ତା ହେଲା, ଥାନ କପଡ଼ା ବି, କି ଥାନ କପଡ଼ା, କି ଝିଅ ମାନଙ୍କର କୁର୍ତ୍ତି ମାନେ ରେଡିମେଡ କୁର୍ତ୍ତି, କୁର୍ତ୍ତିର କପଡ଼ା, ସମ୍ବଲପୁରୀର ସବୁ ଭେରାଇଟିର ଶାଢ଼ୀ, ବେଡସିଟ୍, ଗାମଛା ସବୁ। ସବୁ ସବୁ ମାନେ ସମ୍ବଲପୁରୀର ଅଲ୍ ଆଇଟମ୍ ଆପଣ ଇନ ପାଇବେ ଆଉ ଲକ୍ଷ ଲକ୍ଷ ଭେରାଇଟି ପାଇବେ। ଏନ୍ତା ନୁହେଁ ସେ କି ମାନେ କିଛି ଆପଣ ଭାବିକରି ଆଇଥିବେ ସେଟା ନା ପାନ୍, ଇନ ସିଓର ମିଲବା। କଲର, ଯେନ୍ ମାନେ କଲରରେ ଚୁଜି ଆନ୍, ଯେନ୍ତା ମତେ ଟିକେ କଲର ପ୍ରିଫରେନ୍ସ ମୋର ବହୁତ ଥିସି, ମତେ ଡିଜାଇନ ଅପେକ୍ଷା କଲର ବେଶୀ ଭଲ ଲାଗ୍ସି। ତ କଲରରେ ଆପଣ ମାନେ ଯେନ୍ କମ୍ବିନେସନରେ ଚାହେଁବେ, ଆପଣ ମାନଙ୍କୁ ସିଓର ମିଲିଯିବା ଇନୁ। ଯେନ୍ତା ମତେ ମୋର ଫେଭରେଟ କଲର ମାନେ ମିଲିଗଲା, ମୁଇଁ ଯେନ୍ ଯେନ୍ କଲର କମ୍ବିନେସନ ଚାହୁଁଥିଲି ସବୁ ମତେ ମିଲିଗଲା। ବହୁତ ବଢିଆ ରିଲାଏବଲ ପ୍ରାଇସରେ ବି ମିଲଲା। ଟିକେ ଦେଖିବେ, ବାର୍ଗେନିଂ କରବେ, ଠକାଭଣା ବି ହେସି ଟିକେ। ହଁ, ଟିକେ ବାର୍ଗେନିଂ କରବେ, ଆପଣଙ୍କୁ ଯେନ୍ ରେଟ୍ ଲାଗବା, ମାନେ ସେମାନେ ଯେନ୍ଟା କହେବେ, ସେନ ଟିକେ ବାର୍ଗେନିଂ କରବେ। ଆଉ ବେଶୀ ତ ନାଇଁ ଛାଡ଼ନ୍, ଇନ ହୋଲସେଲ ମାର୍କେଟ ହି ହେ। ହଁ। ଆଉ ବହୁତ ବଢିଆ ବି ପାଇବେ। ମୋର୍ ହାତୁ ତ ବାଇଲା ନ 2 ଲାଖ ଟଙ୍କା ପାଖାପାଖି। ତ 2 ଲକ୍ଷ ଟଙ୍କାର ଆମେ ମାର୍କେଟିଂ କରି ସାରିଲୁନ। ଦେଖଲା ବେଲେ ବେଗ୍ ନ କିଛି ନା ଦିଶବାର, ବାକି ବହୁତ ପଇସା ସରିଗଲାନ ଏତ୍କି ଭିତରେ। ତ ଆମେ ଘିନଲୁ ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ପାଟ, ଟିସୁ ପାଟ, ଆଉ କାଣା କାଣା ଘିନଲା? ହଁ, ସବୁ ସମ୍ବଲପୁରୀ ଶାଢ଼ୀ ଆଉ ପାଟରେ, ସମ୍ବଲପୁରୀ ପାଟ, ଟିସୁ ପାଟ ବି ଘିନଲି ମୁଇଁ। ଆଉ ବହୁତ ଦୂରୁ ଦୂରୁ ବି ଆଉଛନ୍ ଏନକେ ମାର୍କେଟିଂ କରି। ଆପଣ ମାନେ ଯଦି ଜାନିଥିବେ ବେଲେ ସୋନପୁରରେ ପାଟର ଲାଗି ଫେମସ୍ ହେ ସୋନପୁର ଜାଗାଟା। ସୋନପୁରରୁ ବେପାରୀ ମାନେ ଏନକେ ଆଉଛନ୍ ବିକି। ତ ଆପଣ ଯଦି ଏନକେ ଆଇବେ ବେଲେ ସବୁ ଆଡ଼ର ବେପାରୀ ଇନ ଥିବେ, ଇନ ଆପଣ ସବୁ ଭେରାଇଟି ପାଇଯିବେ। ଆଉ ଆପଣ ମାନେ ଆସୁନ୍, ଘିନିକରି ଯାଉନ୍। ତ ଆମେ ଚାଲନୁ ଘରକେ। ଏ ବ୍ଲଗଟା ଆଜି ଆମେ ଇନ ବନ୍ଦ କର୍ମା। ତ ଆପଣମାନଙ୍କୁ ଯଦି ଆମର ଏ ବ୍ଲଗଟା ଭଲ୍ ଲାଗିଥିବା ତ ଲାଇକ୍, ସେୟାର, ସବସ୍କ୍ରାଇବ୍ ଆଉ କମେଣ୍ଟ କରବାଟା ନା ଭୁଲବେ। ଆପଣମାନେ ଭଲସେ ଥିବେ, ଫିର୍ ଭେଟମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ, ଜୟ ଶ୍ରୀ ରାମ।